ତ hello guys, welcome to my first vlog. ତ ଗାଇସ୍, ଯେନ୍ତା କି ଥମ୍ବନେଲ୍ ଦେଖିକରି ଆପଣମାନେ ଜାନିପାରୁଥିବେ, ଏଇଟା ମୋର୍ ପହଲା ଭ୍ଲଗ୍ ହେ। ତ ହେନ୍ତା କିଛି ନାଇଁ ସେ ଗାଇସ୍, ଏଇଟା ମୋର୍ ପହଲା ଭ୍ଲଗ୍ ନାଇଁ ସେ, ଏଇଟା ପୂର୍ବରୁ ବି ମୁଁ ବହୁତ ସାରା ଡାଲିଛେଁ। ଫିର୍ ବି ଏଇଟା ଚେଷ୍ଟା ଲାଗିଥିବା, ଯେତେ ଦିନ ତକ୍ ନି ଚାଲବା ମୋର୍ ଫାର୍ଷ୍ଟ ଭ୍ଲଗ୍, ତ ମୁଇଁ ଭିଡ଼ିଓ ବନଉଥିମି। ତ ଗାଇସ୍, ମୋର୍ ନାଁ ହଉଛି ଗିରିଧାରୀ, ଆଉ ମୁଇଁ ଓଡ଼ିଶା ବଲାଙ୍ଗୀର ଜିଲ୍ଲା ଗୁଟେ ଛୋଟ ଗାଁର ବାସିନ୍ଦା ଅଟେ। ତ ଏଟା ଫେର୍ ସେ ଗୁଟେ କୋସିସ୍ ଚାଲିଛେ। ଆଶା ଅଛି ଆପଣମାନେ ମତେ ସପୋର୍ଟ କରବେ, ମୁଇଁ ଭଲ୍ ଭଲ୍ କଣ୍ଟେଣ୍ଟ ଆନବାକେ ଚେଷ୍ଟା କରମି। ପ୍ଲିଜ୍ ମତେ ଟିକେ ଦୟାକରି ସପୋର୍ଟ କର। ତ ଗାଇସ୍, ମୁଇଁ ଖେତେ ଅଛେଁ, ଆର୍ ସେ କପଡ଼ା ମାନେ ଆମେ ଏଥିର୍ ଲାଗି ବାନ୍ଧିଛୁ ଯେ ବରହା କିନି ରାତି ଆଏସି ଆର୍ ଧାନ୍କେ ସବୁ ହନମନେ ଦେସି, ମାନେ ଉଣ୍ଡି ଦେସି, ଧାନ୍କେ ବରବାଦ୍ କରିଦେସି, ସେଥିର୍ ଲାଗି ବନ୍ଧା ହେଇଥିଲା। ଫିର୍ ବି ନି ମାନେ ଆଏସି।